ହ୍ୟାଲୋ। ହ୍ୟାଲୋ। ଉଠି ଗଲୁ ନ? ଉଠି ଗଲୁ। ଜଲଦି ଉଠ। ଜଲଦି ଉଠ। ପହେଲାର ବ୍ଲଗ ଏ ଆମର୍। ହ୍ୟାଲୋ ଟେ କୁନି, ହାଏ କୁନି। ହାଏ କୁନି। କହିନି ତ, କାଣା ବୋଲବୁ ତୁଇ ତାକୁ? କହିନି କାଣା କହ? ତୁଇ ବ୍ଲଗ ବନାବୁ? ତୁଇ ବନାବୁ? ହେଁ? କାଣା କହେବୁ? ଆଉ କାଣା କହେବୁ? କାଣା କହେବୁ ତୁଇ? ନା ଯା, ନା ଯା ତୁଇ, ମୁଇଁ ଯିମି, ମୁଇଁ ଯିମି। ତୁଇ ନା ଯା ବୋ, ମୁଇଁ ଯିମି ସ୍କୁଲ। ସ୍କୁଲ ମୁଇଁ ଯିମି। ରାପି ନେଲେ ହେଲା, ପଲାବା। ନୁହେ ଜାନ କାଇ। ମୁଇଁ ଯିମି, ମୁଇଁ ଯିମି। ମୁଇଁ ଯିମି, ମୁଇଁ ଯିମି। ମୁଇଁ ଯିମି, ମୁଇଁ ଯିମି। ମୋର୍ ପଛେ ପଛେ ତୁଇ ଆଉଛୁ ରେ। ମୁଇଁ କେନ୍ ତୋର୍ ପଛେ ପଛେ ଆତି? ନା କା? ଏକ ନେ ବୁଝୁ। ଉଠଲୁ ନା ତୁଇ? ବ୍ରଶ କଲୁ ନା? କାଣା ଖାଇଲୁ? ପାପା ଖାଇନେଲୁ? ମୋର୍ ପଛେ ପଛେ ଆଉଛୁ ନା ବୁ। ତୁଇ ପଛେ ପଛେ ଆଉଛୁ। ତୁଇ ମୋର୍ ପଛେ ପଛେ ଆଉଛୁ। କେନ୍ କେ ଯାଉଛେ? ପିତମା ଦେଖେ। ଉତ୍ପାତ ହଉଛେ ନା ବୋ। ତୁଇ ପାଠ ପଢ଼ି ଯିବୁ କି ନା ଯାଉ? ତୁଇ ନା ଯା ବୋ, ମୁଇଁ ଯିମି। ଆଜ୍ ତୋର୍ ଅଣ୍ଡା ମୁଇଁ ଖାଇମି। ନା ବୋ। ତୋର୍ ଅଣ୍ଡା ମୁଇଁ ଖାଇମି। କେ ଖାଇବା? ତୋର୍ ଅଣ୍ଡା ମୁଇଁ ଖାଇମି କେ? ହଁ କି ନା? ସତେ ଖାଇମି ତୋର୍ ଅଣ୍ଡା, ତୁଇ ନା କହ ଅଣ୍ଡା? ସତେ? ଖାଇନା ମୁଇଁ ତୋର୍ଟା। ଇ ବା କେନ୍ତା କରବୁ ତାପରେ? ବେଲେ ତୋର୍ ଅଣ୍ଡା ମୁଇଁ ଖାଇମି ତ? ସତେ? ତୋର୍ଟା ଖାଇମି। ତୋର୍ଟା ବି ଖାଇମି, ଆରାଧ୍ୟାଟା ବି ଖାଇମି। ଦେଖିଛୁ, କେନ୍ ମତି ଗୁଟେ ଧରିଛି ଯେ। ମତି, ମତି, ମତି। ତାର ପେଟେ କି ନାଇଁ ହେବା। ମାଡ଼, ମାଡ଼। ତାର ପେଟ କେ ଫାଡ଼ବେ ଯେ ନା କରି। ହଁ, ସେ ଭେଁରା କେ ଫାଡ଼ି ବଲବେ ନା କରି। ତୋତେ ସୁଜା ଦେମୁ କେଁ? ଡାକାମି, ସୁଜା ଦେମା? ଯେ ତୋତେ ଦେମା କେଁ? ହେଁ? ର, ଆନ, ଆନ। ଦେମା ତ ସୁଜା? ଦେଖ ଫିର ପଛେ ନା କାନବୁ। ଦେମି? ତୋତେ ଦେମୁ, ଆଜି ତୋତେ ଦେମୁ। ଚା, ଚା, ଚା। ଇନକେ ଆ, ବାନ୍ଧି ଥୁ, ଇନକେ ଆ। କେଡ଼େ ଜାନବା ରେ, ତୋତେ ପିଟିମି ପରେ ଦେଖ। ଆ ଦେଖି ଆ। ଦେଖି ଆ ବୋ। ଗାଇସ୍, ତ ଆମେ ଇହାଦେ ଲେତି ନେଇ ଯାଉଛୁଁ ଗାଡ଼ିରେ। ଏଇଟା ଦୁଇ ମୁନା ଲେତି ଧରିକରି ଆସ୍ମୁ, ଯେନ୍ଟା କି ତୁମେ ଆଗଡ଼େ ଦେଖବ ଟେକଚାନ୍ଦ ଘରର୍ ଗାଁକେ। ଆର୍ ଇହାଦେ ମୁଇଁ ଅର୍ ସୁର, ଆମର୍ ଏ ଦେ। ହାଏ ଗାଇସ୍। ମୁଇଁ ଓ ଗଗନ ଲେତି ନେଇ ଲେତି ଖାଇ। ଲେ ଚାଲ, ପେନ୍ ବର୍ଷା ବର୍ଷା, ମଜା ଗୁଟେ ଅଲଗ ଲେଭେଲର। ତ ତାଲପାଲି ପଲେଇ ଆଇଲୁନ, ମୌସମ ଅଛେ ସୁହାନା, ବାଦଲ ବାଦଲ କରୁଛେ, ମଜା ହିଁ ଗୁଟେ ଅଲଗ ହେ। ତ ଖରମୁଡ଼ାର ଟର୍ନ ନେମା ଆମେ। ଲାଗୁଛେ ଫିଲ୍ଡଟା ଟିକେ କୋଲାବେରି କୋଲାବେରି ଟିକେ। ତ ଦେଖି ପାରୁଥିବ ପରମ୍ପରା ଗୁଟିଏ। ଦେଖାବ ଟିକେ, ଗୁଟେ ନମା 10 ବାଲା। ଦେଖି ପାରୁଥିବେ, ଏଇଟା ଅଟକିଲେ ଦାଦା ଘରେ ପାରୁଟି ଏଇଟା ଦେବେ। ବର୍ଷାରେ ବି କିନ୍ଦିରି ନଉଛ। ଏଇଟା କାଁ ବର୍ଷା? ଓ ରୋଜ ରୋଜ ବର୍ଷା ଦେଖି। ରୋଜ ରୋଜ। କେନ୍ଟା କେନ୍ଟା ଅଛେ ଦେଖାବ? ଏଇଟା ଅଛେ ଦେଖ 10। ଏଇଟା 10। ଏଇଟା 10। 20 ବାଲା କେନ୍ଟା ଅଛେ କି? 30 ବାଲା ଏଇଟା। କେକ୍। ଏନ୍ତା ଗୁଟେ ଯୁଡ଼େ ଧର୍ମା। ହଁ। ଇଟା ଦେଇଦିଅ, ଏନ୍ତା ଗୁଟେ ଯୁଡ଼େ। ଓକେ। ଦେଖିପାରୁଥିବେ, ପାରୁଟି ଯୁଡ଼େ ଯୁଡ଼େ। आ गए हैं ଟିକଚାନ୍ଦର ସାଙ୍ଗେ ଘରକେ ଆସ୍ଲୁ। ଇହାଦେ ଆମ୍ ବୁରେକେ ଆଇଛୁଁ, ଆମ୍ ନେଇ, ଆର୍ ତାର୍ ସାଙ୍ଗେ ଖାଇବାର୍ ଲାଗି ବି ଧରିକରି ଆଇଛୁଁ ଚାଉଲ୍ ବରା ସିଙ୍ଗଡ଼ା। ଓହୋ। ମନ ମାନେ ନା ମାନେ। ଓ, ଟିକଚାନ୍ଦ ହୋ, ନୁନ୍ ମିର୍ଚା ଟିକେ ଧରିକରି ଆଇଥିଲେ ହେଇଥିତା ହୋ। ଆମ୍ ବୁରେଇ। କେତନି ଆମ୍ ଗଛ୍ ଅଛେ ହୋ, ଦେଖ। କେତନି ଟା ଆମ୍ ଗଛ୍ ଅଛେ। ଇନ୍ତାନୁ ସବୁ ମିଲସନ୍ କେଁ ସେ ଗଗନ? ହଁ, ହଁ, ରହ, ଇ କାଣା ଯୁଡ଼େ ଖାସୁ। କଡ଼ା ଏ। ନୁନ୍ ମିର୍ଚା ଖାଇଦେବୁ ତ। ଭଲ୍ ଲାଗୁଛେ? ଫିଲ୍ ହେ? ହେବା ପୁସାଲା? ହେବା ପୁସାଲା। ଦୁଇ ମୁନା ନେଇକରି ଯିମା ବା। ଦୁଇ ମୁନା ନେଇକରି ଯିମା। ଓ ଟିସି। ଟିସି ନା ମୁଇଁ ଦେଇଥିଲି, ଜାନିଛୁ କି ନି? ଓ ଭାଇ। ଖଟା ନା ନବୁ? ଖଟା ଲାଗୁଛେ। ତ ଫାଇନାଲି ଆମ୍ ବୁରେଇକେ ଆସି ସାରଲୁନ, ସର୍ ସର୍ ଆମ୍ ଗଛ୍ ଆଡ଼େ। ଇହାଦେ ପ୍ଲାନିଂ ଅଛେ ଆମ୍ ନେଇକିରି ଘରକେ ଯିବାର ଅଛେ। ଇତାର ପହଲାରୁ ପେଟ୍ ପୂଜା, ସେଥିର୍ଲାଗି ଆମେ ଜାନିଛୁ ସିଙ୍ଗଡ଼ା ଚାଉଲ୍ ବରା ଖାଇ ସାରସୁଁ, ତାପରେ ଫେର୍ କଥାବାର୍ତ୍ତା ହେମା। ଆମ୍ ତୁଲା ଦେଖାମୁ, ଗଛ୍ ଉପରୁ କେନ୍ତା ତୁଲସି, ସବୁ ଦେଖ। ଇନୁ ଭୁଜି କଲେ ବଢ଼ିଆ ହେବା। ହେ, ମୋର୍ ହାଙ୍ଗେ ଗଲା, ହାଙ୍ଗେ ଗଲା ଯେ ଖାଇବା ସେ ମୋର୍ ବାପା ହନିକେ। ଚଟନି ରୁକି ନିଅ। ଚଟନି ଟିକେ ଦିଅ। ଇନୁ ବି କଡ଼ା ଫେର୍ ଦିଶୁଛେ କ୍ୟାମେରା ବି ପାଗଲ। ତ ପିଲା ରେଡି ହେଲେ ଗଛ୍ ଚଢ଼ବାର୍ ଲାଗି। ଭିରି ହେଲେ। ହଁ, ସେଇ ଦିଅ, ହଁ, ଇଏ ଭିଡିଓ। ମାରବ ଯେନ୍ ବୁଦ୍ଧି ଅଛି। ହଁ, ଏଟା। ଲେ, ଲେ, ଲେ। ମାନେ ନାଇଁ, କେହି ମାନେ ଦେଖବାର୍ ଅଛି। ମୁଇଁ ତ ଯେଡ଼େଟେ ଅଛେଁ, ଗଛ୍ ବିତକି ଯିବା। ମୁନା ନାଇଁ ନେଲେ। ମୁନା ନେବୁ କେଁ? ଯେ ଏଟା ପଡ଼ଲେ କିଛି ନାଇଁ ତ ଲାଗେ। ଯେ ଯେ ଗଗନ, ମୁନା ଦେମି କେଁ, ଉଲେ ନେବୁ କେନ ଗୁଟେ? କେଡ଼େ ସୁନ, କେତେ ଫେର୍ କିନ୍ଦିରି କିନ୍ଦିରି ବେଠୁ ତୁମା ଇନୁ। ହେଁ? ସେ ଟାଇମ୍କେ ଶଳା ଦେଲତୁନ୍ ଟେ ବି ରାନ୍ଧୁ ଯେ ଚେମ୍ବରରେ, ସେଥିର୍ ଲାଗି ମାଡ଼ ହେଇକରି ଦେଖ ତ, ଯେନ୍ ଜୋସ୍ ଟେ ଥାଏ। ସେ ଟିକେ ଲାଗି ବି କେଡ଼େ ଆମେ ଔଷଧ ହେଇକରି କେନ୍ତା ହଉଛେ। ମୁନାଟେ ଧରିକି ପଲେଇଥିଲେ ଭୁଲି ନାଇଁ ଥିତା ବୋଲେ। ଯୋଉ ହେ, ହେ ଗଛ ବହୁତ ଅଛି। କେତେଟା ଗଛ୍ ଜଗେଇଥିବ ହୋ, ଦେଖ ଏଟା। କେତେ ବନେ ଥିବା, କମ୍ ସେ କମ୍ 30-40ଟା ଗଛ୍ ଫେଲି କରି। ସେ ହେଟା ଦେଖ, ଦେଖ କେନ୍ତା ଫୁଲିଛେ ଭର୍ତ୍ତି। ଯେନ୍ଟା ହେଲେ ଚଲୁଛେ ହୋ, ବଡ଼ ଛୋଟ୍ କାଣା ଅଛି। ବାକି ଇଆଡ଼େ ଗୁଟେ ଶାନ୍ତିଟେ ଅଛେ, ଜାନିଛ ନି? ଆମ୍ବୁରେଇ। ଚୋରେ ଖେନି ଖାଲି। ପାତାଲ ଗରୁଡ଼। ଇ ଗଛ୍ ଥିଲେ ସାପ୍ ଘରକେ ନା ଆସନ୍। ବେଷ୍ଟ।